ଦାଦା, ଆମେ ବତେଇ ଦେସୁଁ, ଏଇ ଯେନ୍ ଜାଗାରେ ବର୍ତ୍ତମାନ ଆମେ ଠିଆ ଉଠିଛୁଁ, ଇଟା ହଉଛେ ପୁଇଁତରା ବ୍ଲକ ଅଏଁଲାସାରି ପଞ୍ଚାୟତରେ ଥିବାର କୁଲେରବାହାଲି ଗାଁ। ଆପଣ ଯେନ୍ତା କି ଦେଖିପାରୁଥିବେ, ଆମେ ଅଙ୍ଗନବାଡ଼ି ଠାନେ ଇଟା ଠିଆ ଉଠିଛୁଁ। ଆମର ପଛାଡ଼େ ଗାଁର ଲୋକମାନେ ବି ରହିଛନ୍ ଇ ଜାଗାରେ ଆଜ୍ଞା। ଆଉ ଇ ଜାଗାକେ ଆପଣଙ୍କୁ କେତେ ଦିନ ଆଗରୁ ଆମେ ଦେଖେଇଥିଲୁ ଯେ ଇ ଜାଗାରେ ଏକା, ମାନେ ଯେନ୍ ଚାଷୀମାନଙ୍କର ଯେନ୍ ଦୁଃଖ ରହିଥିଲା, L&T company ଯେନ୍ ଆସିକରି ଇନ କୁଡ଼ାକୁଡ଼ି କରିଦେଇଥିଲା, ପଥର ଖନନ କରେ, ମାନେ ଯେନ୍ ଲୋୟର ସୁକତେଲର ପ୍ରୋଜେକ୍ଟ ଚାଲିଥିଲା, ସେଇ ଜିନିଷର ଲାଗି ଯେନ୍ କୁଡ଼ାକୁଡ଼ି କରିଥିଲା ଆଉ ପକେଇ ଦେଇଥିଲା, ସେଟା ସେ ଜିନିଷ ଆପଣଙ୍କୁ ବିଗତ କେତେ ଦିନ ଆଗରୁ ନ୍ୟୁଜ୍ ଦେଖେଇଥିଲୁ। ହେଲେ ଆଜି ଗୁଟେ ବହୁତ ଅଭାବନୀୟ ଘଟଣା ଇଆଡ଼େ ଆଉ ଗୁଟେ ଘଟିଛେ ଆଜ୍ଞା, ଯେନ୍ତା କି ଆପଣ ଦେଖିପାରୁଥିବେ, ଆମର ପଛାଡ଼େ ଅଛେ ଆଛିନ୍ ଆମ ଅଙ୍ଗନବାଡ଼ି କେନ୍ଦ୍ର। ଇଟା ହଉଛେ କୁଲେରବାହାଲି ଗାଁର। ଆଉ ଇ ଜାଗାରେ ଦେଖୁନ୍, ଇ ଅଙ୍ଗନବାଡ଼ି ସେଣ୍ଟର ବନିକରି ଆଛିନ୍ ଜଷ୍ଟ ଇଟା ବର୍ଷେ କି 5 ମାସ ହଉଛେ ବୋଲିକରି ଲୋକ କହୁଛନ୍। ଇ ଜାଗାରେ ଫଲକ ଲାଗିଛେ, 6 ମାସ ଆଗରୁ ଇଟା ଛଟ୍ ପଡ଼ିଛେ ବୋଲି ଲୋକ କହୁଛନ୍। ହେଲେ ଆମର କ୍ୟାମେରାମ୍ୟାନକୁ ରିକ୍ୱେଷ୍ଟ କରମି, ମୋର୍ ପଛେ ଆସବେ, ଗୁଟେ ଜିନିଷଟେ ଦେଖାବେ ଯେ ଇନ ଛୁଆମାନେ ପଢ଼ବାର୍ ଲାଗି ଆଜ୍ଞା ଇ ଜାଗାରେ ମାନେ ଅଙ୍ଗନବାଡ଼ି ସେଣ୍ଟର ବନା ହଉଛେ। ଆଉ ଇ ଜାଗାରେ ଦେଖିପାରୁଥିବେ ଆପଣ, ଇ ଜାଗାରେ ଆସୁନ୍, ଟିକେ ଦେଖିଦେବେ, ଆପଣମାନଙ୍କୁ ମୁଇଁ ଦେଖେଇଦେବାର୍ ଲାଗି ଚାହେଁସି ଇନ ଦୃଶ୍ୟ ଯେ ଇ ଜାଗାରେ ଛେଲି ରହୁଛନ୍ ଆଜ୍ଞା, ଇ ଜାଗାରେ ଛେଲି ରହୁଛନ୍। ଆପଣମାନେ ଦେଖୁନ୍, ଇଟା ହଉଛେ ସେଇ ଅଙ୍ଗନବାଡ଼ି ସେଣ୍ଟର, ଯେନ୍ ଜାଗାରେ ଛୁଆମାନଙ୍କର ଭବିଷ୍ୟତ ଗଢ଼ବାର୍ ଲାଗି ସରକାର ପଇସା ଦଉଛନ୍। ହେଲେ ଇ ଜାଗାରେ ଦେଖୁନ୍ ଆପଣମାନେ ଯେ କେନ୍ତା ହିସାବେ ଇନ ଗାଈ ଛେଲି ଭରା ଯାଉଛେ ଇ ଜାଗାରେ। ତାର୍ ସାଙ୍ଗେ ସାଙ୍ଗେ ଆଜ୍ଞା ଆଉ ଗୁଟେ କଥା, ଇଟା କବାଟ ତ, ଇ ଜାଗାରେ ଗ୍ରିଲ୍ ଫ୍ରିଲ୍ କେନ୍ସି ଜିନିଷ ବି ଆପଣ ଭିଜୁଆଲ ଦେଖୁନ୍, ଇଟା ବସା ନି ହେବାର୍। ତାର୍ ସାଙ୍ଗେ ସାଙ୍ଗେ ଦେଖୁନ୍ ଯେ ଇ ଜାଗାରେ ଇଟା ନୂଆ ଅଙ୍ଗନବାଡ଼ି ସେଣ୍ଟର ଆଜ୍ଞା, କେନ୍ ହିସାବେ କ୍ରାକ୍ ପଡ଼ି ବସଲାନ ଇ ଜାଗାରେ।